ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ମୁଇଁ ଗଧା ଗୁଡ଼ା କରିକିରି ସାରିଦେଲିନ। ଟାଇମ୍ ହେଇଗଲାନ 10:30। ଆଉ ଏଇଟା ମୁଇଁ ଅଛେଁ ଦୁକାନରେ, ଦେଖିପାରୁଥିବେ। ତ ଇନୁ ହିଁ ବ୍ଲଗିଂଟା ଷ୍ଟାର୍ଟ କରୁଛେଁ। ଆଜ୍ଞା ଖାଇ ଖୁଆ କରି ପଲାଲେନ। ଆଉ ବାକି କାମ କୁମା ବି ସବୁ ସରଲା ବେଲେ ମୁଇଁ ଏଇଟା ଗଧା ଗୁଡ଼ା କରିକିରି ଫେର୍ ତିଆରି ହେଲି ଆଉ ଦୁକାନକେ ଏଇଟା ଆସିଛେଁ। ତ ମା ବି ଅଛନ୍ ଘରେ ଆଜକା, ବାପା ଯାଇଥିଲେ ଛକ୍ ଆଡ଼େ, ଟିକେ କିଛି କାମ ଥିଲା ତାଙ୍କର। ତ ମୋର୍ ଦୁକାନେ ବି ସାମାନ ସରି ଯାଇଥିଲା, ତ ସାମାନ ବି ଏଇଟା ନେଇକିରି ଆସଲା ସାମାନ ବାଲା। ଦେଖୁନ୍, ସବୁ ଚୁଟକୁ ମୁଟକୁ, କୁରକୁରି ଫୁରକୁରି ସାମାନ। ଆଉ ଫେର୍ ରନ୍ଧା ବଢ଼ା ବି ହେଇଯାଇଛେ। ତ ଚାଲୁନ୍, ମୁଇଁ କାଣା କାଣା ସବୁ ରନ୍ଧା ବଢ଼ା ହେଇଛେ ମୁଇଁ ଦେଖଉଛେ ଆପଣମାନକେ। ଆଉ ନନି ଛୁଆ ଆଜ୍ ରନ୍ଧା ବଢ଼ା କରଲା କହୁଁ, ଦେହ ଭଲ୍। ଆଉ ଆଜ୍ ବାପା କାଁ କରିଛନ୍, ପୁରା ରାତିର କେତେ, 12 ବଜେନୁ ଉଠିକିରି ଧାନ୍ ସିଝଉଥିଲେ। ଧାନ୍ ବତରା ହେଇଥିଲା ତ, ବେଲେ ଧାନ୍ ଧୁନା ତାମାନେ ସିଝେଇ ପକାସନ୍। ତ ତାମାନେ ଉଠିକିରି କାଁ କରିଛନ୍, 12 ବଜିଥିଲା ଆଉ ଉଠିଲେ ଆଉ ଧାନ୍ ପୁରା ସିଝେଇ କାଞ୍ଜେ ଚୁଇଲ୍ ଜଲେଇଛନ୍। ଆଉ ଏଇଟା ସକାଲ ହେଇଗଲା କହିକିରି ଧାନ୍ ବସେଇଥିଲେ। ତ ନନି ଛୁଆ ଉଠଲା ଆଉ କହେଲା, "ହେ ବାପା, ଦେଖିଆ ଦାଦାକେ ଯେ ଏଖେନ୍ନୁ ସକାଲ ହେଲା କହିକିରି ଇଟା ଧାନ୍ ସବୁ ନେଇକିରି, ବତରେଇଥିଲ ଧାନ୍କେ ସବୁ ଦେଇକିରି ଚୁଇଲ୍ ଉପରେ ମଢ଼େଇଛେ ଆଉ ଜୁଏ ଜଲାଲାନ।" ତ କହେଲେ ବେଲେ ଗଲେ ଆଜ୍ଞା ଦେଖି କାଞ୍ଜେ ରାତିରେ 12 ବଜେ ସକାଲ ହେଇଗଲା କହିକିରି। ତ ଇଟା ଗାଏଲ୍ ଲାଗଲେ ସେନୁ, ଟାଇମ୍ କେତେ ହେଇଛେ କହୁଛୁ, ଆଉ ଇଟା ତ ଏଖେନ୍ ଧାନ୍ ବତରଉଛୁ ବାପା କହିକିରି ଗାଏଲ୍ ଲାଗଲେ। ବେଲେ ପଛେ ସେନୁ ବସେଇ ତ ଦେଇଥିଲେ ଦୁହିଟା ହାଁଡ଼ି ଥି, ମାନେ ଦୁହି ସାଇଡ଼୍ରେ ଚୁଇଲ୍ ଥି। ବେଲେ ସେନୁ ଧାନ୍ ଧୁନା ହେଟା ହେଇ ସାରଲା, ତାର୍ ପରେ ସେନୁ ଶୁଇଲେ କି ଜାନେ 1-1:30 ବଜିଥିଲା କାଏଁ। ଫିର୍ ସେନୁ ସକାଲେ ଉଠଲେ, ହେଟା ଧାନ୍ ଧୁନା ସିଝାଲେ। ଆଉ ଏଇଟା ଦେଖୁନ୍, ଧାନ୍ ସିଝେଇକିରି ମୁଇଁ ଏଇଟା ଦୁକାନ ଘରର ସାଇଡ଼୍ ଆଡ଼େ ସକାଲେ ବହିକିରି ଏଇଟା ସବୁ ଘାଣ୍ଟି ଦେଇଛନ୍। ତ ବାପା ହେନ୍ତା କରସନ୍, କାଁ କହେବେ, ଆଉ ରାତି ପୁରା ଏଥିଲାଗି ହସି ହସି ଆଉ କହୁଥିନି। ତ ହେନ୍ତା ଏ, ତାଙ୍କର୍ ମୁଡ୍ ଯେନ୍ତି ଥିବା ନା, ଝୁମ୍ ବି ନି ପଡ଼େ, ଅଧା ରାତିନୁ ଉଠିକିରି ସବୁ କାମ କରିକିରି ସାରି ବି ଦେବେ, ହେନ୍ତା ଲୁକା। ତ ଚାଲୁନ୍, ମୁଇଁ ଦେଖଉଛେ ଆପଣମାନକେ କାଁ କାଣା ସବୁ ରନ୍ଧା ବଢ଼ା ହେଇଛେ ଯେ। ବାବୁ ବି ଖାନା ଖୁନି ଖାଇବା ଜଲ୍ଦି କରି। ପିଠା ବନେଇଥିଲୁ ସକାଲେ, ପିଠା ଖାଇଦେଲେ ପୁରା ଖାନା ଖାଇବା ଲାଗି ଜଲ୍ଦି ମନ୍ ନି ଲାଗେ। ଚାଲୁନ୍, ମୁଇଁ ଦେଖଉଛେ ଆପଣମାନକେ ଫିର୍। ତ ରନ୍ଧା ବଢ଼ା ତ ହେଇଯାଇଛେ ଅଲରେଡ଼ି। ତ ଏଠାନେ ଦେଖୁନ୍, ଧାନ୍ ବି ଶୁଖେଇଥିଲେ ଏଇଟା। ଆଉ ଯେନ୍ ରିଲ୍ସ ବନାସି ଏଇଟା ସେ ନନି ଛୁଆ, ତାକେ ବି ଟିକେ ଦେଖେଇଦେଲି। ତାରପରେ ନେ ମୁଇଁ ରନ୍ଧା ବଢ଼ା ଦେଖୁନ୍, ତିନେ ହେଇଛେ ଆମର୍ କୋବିର ପତର୍, ଯେନ୍ଟା କି ବହୁତ ହି ଟେଷ୍ଟି ଲାଗ୍ସି ଏଖେନ୍ର ଟାଇମ୍ରେ କଇଁଲି କଇଁଲିଟା। ଆଉ ଏନେ କୋବି, ମୂଲା, ଆଲୁ, ବାଇଗନ୍ ଦେଇକିରି ସବଜି ମାନେ ତରକାରୀ ବନା ହେଇଛେ। ତାରପରେ ବାବୁ ବି ଖାଇବା, ହେଥିଲାଗି ତାର୍ ଲାଗି ଫେର୍ ସ୍ପେସିଆଲ୍ ଏଇଟା ଚଟକା ବନା ହେଇଛେ, ଚିଟକା କହୁଁ। ସବୁ ପୁଡ଼େଇକିରି ବାପା ଧାନ୍ ସିଝାଲେ ବେଲେ ଏଇଟା ପୁଡ଼ା ହେଇଛେ, ଆଲୁ, ବାଇଗନ୍, ପାତଲ୍ ଆଉ ସବୁକେ ଦେଇକିରି ପୁରା ମସ୍ତ ଅଦା ଧନିଆ ପତର୍ ଦେଇକିରି ବନା ହେଇଛେ। ଆଉ ଇନେ ଦାଏଲ୍ ବହୁତ କମ୍ ବନା ହେଇଥିଲା। ପଖାଲ୍ ଖାଏସୁଁ ବେଲେ ଆମେ ଭାତ୍ ଲାଗି ବେଶୀ ନି ବନେଇ, ଭାତ୍ କମ୍ ଅଛେ ତ ଦୁଇ ତିନ୍ ଜଣଙ୍କର୍ ଲାଗି ବେଲେ ହେଥିଲାଗି କମ୍ ବନା ହେଇଛେ। ତାରପରେ ଇନେ ବାବୁ ଖାଉଛେ ଖରାରେ ବସିକିରି। ଦେଖୁନ୍ ତ, ଅଧା ଖାଇଥିଲାନ ବେଲେ ଏଟା ଭିଡ଼ିଓ ବନାଲି ବେଲେ ମତେ ନି ଆନ କହେଲା ହେଟା ଭିଡ଼ିଓରେ। ତ ହେନ୍ତା, ତ ଏନେ ମୁଇଁ ଫିର୍ ଏନେ କପଡ଼ା ଲତା ଶୁଖି ଯାଇଥିଲାନ ବେଲେ ମୁଇଁ ଆନି ଆସି କହେଲି। ଆଜ୍ ବହୁତ ଖରା ଦଉଛେ, ବହୁତ ତେଜ୍। ଆଉ ଖରା ମାସ୍ ଲେଖି ଏଖେନ୍ ଲାଗଲାନ କହୁନ୍, ଦିନେ ଲାଗି ହେନ୍ତା ଲାଗି ଯାଉଛେ କହୁନ୍ କାଏଲ୍ନୁ। ତ ଥଣ୍ଡା ଟିକେ ଟିକେ ଲାଗୁଛେ, ଲେକିନ୍ ଆଜ୍ ଜହ ପୁରା ଖରା ଦଉଥିଲା ବହୁତ। ତ ହେନ୍ତା ହେ, ତ ହେଥିଲାଗି ଧାନ୍ ସିଝା ସୁଝି କରି ପକାଲେ ଭଲ୍ ହେ, କାଏଁଯେ ଆମର୍ ଘରର୍ ଚାଉଲ୍ ମାନେ ଏଖେନ୍ ବଢ଼ିଆ ହେସି, ଜାନୁଛନ୍ ଆପଣମାନେ, ଯିଏ ଚାଉଲ୍ କରୁଛେ ସେ ହିଁ ଜାନିପାରବା। ତ ଭଲ୍ ହଉଛେ ବେଲେ କରି ପକଉଁ। ହେଥିଲାଗି ବାପା ଅଧା ରାତିନୁ ଉଠିକିରି ଧାନ୍ ସିଝଉଛନ୍, କାଁ କହେବେ, ଆଜ୍ ପୁରା ହସି ହସି ପୁରା କହୁଥିନି ଘରର୍ ସମସ୍ତେ। ତ ହେନ୍ତା ତାଙ୍କର୍ ମୁଡ଼େ ଯେନ୍ଟା ଥିବା ନା, ସେ ଉଠିକିରି ପୁରା ଫଟାକ୍ ସେ ହେଇଟା ହିଁ କରସନ୍। ତ ସେ ଟାଇମ୍ ବି ନି ଦେଖିକି, କାହାକେ ବି ନି ପଚରେଇ ଗଲେ ଆଉ ସିଧା ଜୁଏ ଜଲେଇକିରି, ହାଁଡ଼ ବସେଇକିରି ପୁରା ଧାନ୍ ବି ଦେଇ ଦେଇଥିଲେ ନ, ହେନ୍ତା କରସନ୍। ତ ଇନେ କପଡ଼ା ଲତା ଦେଖୁନ୍ ଆନି ଆଇଲି ଆଉ ସବୁକେ ଫୋଲ୍ଡ କରି ରଖିଦେବି। ଫେର୍ ଆପଣମାନେ କହେବେ ଯେ ତୁମର୍ ଶଶୁରକେ ବର୍ଗୁଛ କାଁ ସବୁ ଧାନ୍ ସିଝା ଲାଗି କହେବ, ବେଲେ ହେନ୍ତା ନୁହେଁ। ଦେଖୁନ୍, ତାମାନେ କରି ଲାଗସନ୍, ତାଙ୍କର୍ ପାରୁଛନ୍ ଯାକର୍ କରସନ୍, ମୁଇଁ ନ କରବି କହେସୁଁ। ଆର୍ ହେଲ୍ପ କରସୁଁ ଆମେ। ମୁଇଁ ଧାନ୍ ଧୁନା ସବୁ ବୁହା ବୁହି କରିଦେସିଁ, ଧାନ୍ ବୁହି ଦେସିଁ, ଫେର୍ ଧାନ୍ ଇଏ କରବାର୍ କାଜେ ଫେର୍ ଛାନି ଛାନି କରି ବି ଦେଇ ଲାଗସୁଁ। ଖାଲି ଜଷ୍ଟ ତାମାନେ ଜୁଏ ଜୁଆ ଟିକେ ଜଲେଇକିରି ଦେଖିଦେସନ୍, ତାଙ୍କର୍ ଅଭ୍ୟାସ୍ ଅଛେ ବୋଲିକିରି କହୁନ୍। ଆଉ ନି ଥିଲେ ତ କରବାର୍ ଲାଗି ହିଁ ପଡ଼ବା, ନି ପାରଲେ ଆମେ ବି କରମୁ, ହେଟା କିଛି ନି। ତ ଲୋକମାନେ ଜଣେ ଜଣେ ବୁଝନ୍ତି ନି, ହେନ୍ତା ନ କହେସନ୍, ତ ସେଥିଲାଗି ମୁଇଁ ଆଗରୁ କହିଦଉଛେ ଆପଣମାନକେ। ଆଉ ଏଖେନ୍ ବରଷ୍ ଗୁଟେର ଚାଉଲ୍ କରି ପକାଲେ ପୁରା ଆରାମସେ ବର୍ଷେର ଚଲିଯିସି। ଆଉ ଚାଉଲ୍ ମୁଠେ ଥିଲେ ସବୁ କିଛି ଏ। ଦେଖୁନ୍, କାଏଁ କହିଲେ ଧାନ୍ ଥିବା ହେଲେ କାଁ କରବେ, ଚାଉଲ୍ ମୁଠେ ଥିବା ହେଲେ ତୁନ୍ ଶାଗ୍ ନି ହେଲେ ବି ଚଲିଯିବା, ହେନ୍ତା ଲେଖେ। ହମ୍କେ ତ ଇଏ ଚାଉଲ୍ ନି ମିଲେ, ଯେନ୍ BPLର କାର୍ଡ଼ ବି ନିନ, ହମ୍କେ ରାସନ୍ ମାନେ ନି ମିଲେ କହୁଁ, ଯେନ୍ ଚାଉଲ୍, କେଜି ଚାଉଲ୍ ଯେନ୍, ଖାଲି ବାପାକେ ମିଲସି, ଦୁଇ ଜଣକେ ଖାଲି, ବାକି ଆମର୍ ପରିବାରକେ ନି ମିଲେ। ଆଉ ହେଥିଲାଗି ଆମେ ଘରର୍ ଚାଉଲ୍ ବି କରି ପକାସୁଁ। ତ ଚାଲୁନ୍, ଫିର୍ ମୁଇଁ ଦେଖଉଛେଁ ଆପଣମାନକେ, ଆମର୍ ଫ୍ଲାୱାର୍ କେନ୍ତା ଅଛେ ଦେଖଉଛେଁ ମୁଇଁ, ମାନେ ଗୁଲାପ ଫୁଲ୍ ବହୁତ ହି ବଢ଼ିଆ ଫୁଟିଛେ ଆଉ ପୁରା ବହୁତ ବହୁତ ଅଛେ। ଗୁଟେ ଗୁଟେ ଜାଗାରେ ମସ୍ତ ପିଙ୍କ କଲର୍, ରେଡ୍ କଲର୍, ସବୁ କଲର୍ ଅଛେ, ଦେଖଉଛେଁ ମୁଇଁ ଆପଣମାନକେ, ଦେଖୁନ୍। ଆଉ ଏତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଅଛେ ଯେ କହୁନ୍ତନି। ପୁରା ଉପରେ ଥିଲା ବେଲେ ବହୁତ ଛୋଟ୍ ଛୋଟ୍ ଫୁଟୁଥିଲା, ଛୋଟ୍ ତ ନି ଫୁଟି, ବଡ଼୍ ଫୁଟୁଥିଲା, କିନ୍ତୁ ମାଟିଟା ବହୁତ ହାର୍ଡ ହେଇଯାଇଥିଲା ନ ଗମଲା ମାନକେ, ତ ତଲେ ଇଟା ଯୋଗେଇଦେଲୁଁ, 2 ବର୍ଷ ହେଇଯିବା। ତ ଦେଖୁନ୍, ବହୁତ ହି ବଢ଼ିଆ ଫୁଟିଛେ, ପୁରା ହ୍ୱାଇଟ୍‌ର। ଦେଖୁନ୍, ଫ୍ଲାୱାରଟା ପୁରା ଖିଲିକିରି ପୁରା ମାନେ ବଡ଼୍ ବଡ଼୍‌ଟା ଅଛେ ଦେଖୁନ୍। ଆଉ କଢ଼ି ବି ବହୁତ ହେଇଛେ। ଇଟା ଦେଖୁନ୍, କଢ଼ ମାନେ କେତେ ବଢ଼ିଆ ହେଇଛେ। ଆଉ ଇଟା ଦେଖୁନ୍, କଲର୍ କଲର୍ ହେସି, ଯେନ୍ଟା କି ୟେଲୋ କଲର୍, ତାର୍ ପରେ ଟିକେ ପାଖୁଡ଼ା ମାନକେ ଟିକେ ରେଡ୍ କଲର୍ ଟାଇପ୍‌ର। ଆଉ ଫିର୍ ଯେତେବେଲେ 8 ଦିନ, 10 ଦିନ, 15 ଦିନ ହେଇଯିବା, ତାରନୁ ଫିର୍ ଅଲଗା କଲର୍ ହେଇଯିସି। ଦେଖୁଛେଁ ଆପଣମାନକେ, ପୁରା ୟେଲୋ ବି ନୁହେଁ କହୁଁ ତ, ପୁରା ସେ ଚନ୍ଦନ କଲର୍ ଟାଇପ୍‌ର। ଦେଖୁନ୍, ମସ୍ତ। ଆଉ ତାର୍ ପାଖୁଡ଼ା ମାନେ ବହୁତ ଷ୍ଟ୍ରଙ୍ଗ ଅଛେ, ପ୍ଲାଷ୍ଟିକ୍ ଟାଇପ୍‌ର, ପୁରା ଚାଣ୍ଟି ମାନେ ହେଇଯାଉଛନ୍ ପୁରା ମଝିରେ। ଇଟା ଦେଖୁନ୍, କେତେ ବଢ଼ିଆ ଦେଖୁନ୍ କଲର୍। ଆଉ ଇଟା ବହୁତ ଦିନ ହେଇଗଲାନ, ଇଟା ହେଲେ ବି ନି ଝଡ଼ବାର୍। ଆଉ ଏଇଟା ଦେଖୁନ୍, ପିଙ୍କର ଇ ଫୁଲଟା ବହୁତ ହି ବଢ଼ିଆ, ପଦ୍ମ ଫୁଲ ଲେଖି। ତ ବହୁତ ସାରା ଥିଲା, ଲେକିନ୍ ମାନେ ମରିଗଲା, ଯେନ୍ଟା କି ତଲେ ଯୋଗେଇଦେଲୁଁ। ଆଉ ଇ ବର୍ଷ ତ ଆନିକି ନି ପାରଲି, ନାଇଲେ ଗୁଲାପ ଫୁଲ ମାନେ ବହୁତ ହି ବଢ଼ିଆ ଦିଶସି, ଭଲ୍ ଲାଗ୍ସି। ତ ଇଟା ଅଲଗ୍ ଅଲଗ୍ କଲର୍‌ର ଫିର୍ ଆନବି ମୁଇଁ, ଯିବି ହେଲେ ଫିର୍ କେବେ। ଆଉ ଏ ମୋର୍ ଫ୍ଲାୱାର୍ ମାନେ କେନ୍ତା ଲାଗଲା ଆପଣମାନକେ ଯେ କମେଣ୍ଟ କରିକି କହେବେ, ଭଲ୍ ଲାଗଲା କି ନି। ତାରପରେ ଇନେ ଡଗିକେ ଦେଖୁନ୍, ଆମର୍ ଡଗ୍ ଛୁଆ ବହୁତ ହି ଛୋଟ୍ ଅଛେ, ନିହା ବାହାରେ ତାର୍ ଜାଗାନୁ। ଆଉ ସବୁବେଲେ ପୁରା ଭୁକୁଛେ ଖାଲି, ଯେତେବେଲେ ଆୱାଜ୍ ପାଇଲେ ବି। ତ ଏନେ ମୁଇଁ ତାକେ ଟିକେ ଭିଡ଼ିଓ ସୁଟ୍ କରିଦେଇଛେ। ଆୱାଜଟା ଆପଣମାନକେ ନି ଶୁନେଇ, ଥରେ ମୁଇଁ ରିଲ୍ସରେ ଦେଇଛେ, ବହୁତ ଜୋରସେ ଭୁକସି। ଆଉ ଟାଇମ୍ ହେଇଗଲାନ, ଇଟା ଦେଖୁନ୍, 4 ବଜିଗଲାନ। ତ ଫିର୍ ଏଖେନ୍ ରନ୍ଧା ବଢ଼ା କରି ଲାଗ୍ବା, ରନ୍ଧନ୍ ପାଏନ୍ ବସେଇ ବୁସା କରି ଯେନ୍ଟା ନନି ଛୁଆ ବି କରି ଲାଗ୍ସି, ସେଥିଲାଗି ମତେ ବି ଟିକେ ହାଲକା ଲାଗିଯିସି। ଆଉ ଇନେ ଚାଉଲ୍ ବି ମୁଇଁ ବାଛିଦେବି ଟିକେ ଯିସି। ଆଉ ଇନେ ଦେଖୁନ୍, ଚାଉଲ୍ ବାଛିଦେବି ନା, ଘରର୍ ଚାଉଲ୍ ଆମର୍। ତ ମଝିଥି ଥରେ ରାନ୍ଧିଥିଲୁ ନୂଆ ଚାଉଲ୍, ତ ନୂଆ ଚାଉଲ୍ଟା ବହୁତ ଗୁଢ଼ି ମାନେ ବାହାରଲା। ଦିନେ ରାନ୍ଧିଥିଲୁ ତ ବାବୁ କହେଲା ଯେ, ବାବୁ କାଁ ସମସ୍ତେ କହେନୁ ଯେ ଖାଇ ନି ହେ ଏନ୍ତା ଚାଉଲ୍ କହିକିରି, ଆଉ ହେଥିଲାଗି ଫିର୍ ଇଟା ପୁରୁଣା ଚାଉଲ୍ଟା ଆମେ ଖାଉଛୁଁ। ଆଉ ପୂଜା ଚାଉଲ୍ ବହୁତ ହି ବଢ଼ିଆ ଲାଗୁଛେ। ଆଉ ଇ ଘରର୍ ଚାଉଲ୍ ବହୁତ ହି ଟେଷ୍ଟ ଲାଗ୍ସି। ସବୁବେଲେ ଘରର୍ ଚାଉଲ୍ ହିଁ ଖାଇବାର୍ କଥା। ଆଉ କାଁଜେ କହିଲେ ଇ ଚାଉଲ୍ ମାନେ ବହୁତ ଭିଟାମିନ୍ ଥିସି ଇ ଚାଉଲ୍ ଥି। ଆଉ ଆମର୍ଟା ବେଶୀ ସାର୍ ଦିଆ ନୁହେଁ ନା, ଧାନ୍‌ରେ ଆମେ ଘରେ ଚାଷ୍ କରୁଛୁଁ, ବହୁତ କମ୍ ସାର୍ ଦଉଛୁଁ। ଆଉ ବାକିରଟା ପଛେ ସାର୍ ମାନେ ବେଶୀ ଦେସନ୍ ବିକ୍ରି ବାଲାଟା। ଆଉ ହେଥିଲାଗି ଘରର୍ ଚାଉଲ୍ ବହୁତ ବଢ଼ିଆ ଆଉ ମିଠା ଲାଗ୍ସି, ଭଲ୍ ଲାଗ୍ସି କହୁନ୍ ତ ହେନ୍ତା। ତ ଇନେ ଦେଖୁନ୍, ଜୁଏ ଜଲାବାର୍ ଷ୍ଟାର୍ଟ ହେଇଗଲାନ, ସନ୍ଧ୍ୟା ଟାଇମ୍ ହେଇଗଲାନ ପୁରା। ଆଉ ଇନେ ବାପା ଆଉ ଜୁଏ ଧରିଛନ୍। ଆଉ ଇନେ ଜୁଏ ତାପବାର୍ ଆମର୍ କମନ୍ ଏ, ସବୁବେଲେ ଜଲଉଛନ୍ ସନ୍ଧ୍ୟା ବେଲେ। ଏଇଟା ବସିଥିଲୁ ସମସ୍ତେ। ଇଆଡ଼େ କାଁ ହେଲା ଯେ କୁକୁର୍ ଛୁଆ ବହୁତ ଜୋର୍ ସେ ଭୁକୁଥିଲା, ତ ହେଟା ଦେଖୁଥିଲେ। ଆଉ ମା ବି ଇନେ ହେଟା ଆଉଛନ୍ ବସବାର୍ ଲାଗି। ଆଜ୍ଞା ଆଏଜ୍ ନିହା ଆସନ୍ ନ, ତାଙ୍କର୍ କାମ୍ ନିହା ସରେ ବୋଧେ, ଏତ୍କି ଟାଇମ୍ ହେଇଗଲାନ। ତ ଏଇ ଭିଡ଼ିଓଟା ନେକ୍ସଟ ଡେ ଦିନ ଯିବା। ଆଉ ଇନେ ରନ୍ଧା ବଢ଼ା ହେଇଛେ ଆଜ୍ ରାତିର ଆମର୍ ବରି ଆଉ ଟମାଟରର ଖଟା, ଆଉ ଦାଏଲ୍ ଟିକେ ବନା ହେଇଛେ, ଆଉ ବିନ୍ସ ଆଲୁ ଭଜା ହେଇଛେ। ବସ୍ ଏତ୍କି ନ। ଆଉ ଦାଏଲ୍‌ଟା ଇଟା ନନି ଛୁଆ ପରଜୁଥିଲା ଦେଖୁନ୍, ଆର୍ ସବଜି ବି ଅଛେ ନ, 12 ବଜେର ଇଟା ଢାବଲା ହେଇଛେ। ତ ଏନ୍ତା ସବୁ ଅଛେ ଆଇଟମ୍, ଦେଖମା। ଫିର୍ ଖାଇଲା ବେଲେ ଯେନ୍ଟା ବି ପୁଡ଼ା ପୁଡ଼ି କରିକିରି ବି ଖାଇ ପକାସୁଁ, ପୁଡ଼େଇକିରି ଚିଟକିକିରି କହୁଁ, ଯାହାକେ ଯେନ୍ଟା ମନ୍ ଲାଗଲା। ତ ହେନ୍ତା। ଆଉ ଏତ୍କି ନ ଭିଡ଼ିଓ ସୁଟ୍ କରିଛେଁ। ଆଜିର୍ଟା ବହୁତ ଛୁଟିଆ ଭିଡ଼ିଓଟେ, ଆପଣମାନକେ କେନ୍ତା ଲାଗଲା ଯେ କହେବେ। ଆଉ ଖାନା ପିନା ତ ଡେରି ହେବା ବେଲେ ମୁଇଁ ସେଥିଲାଗି ଆଉ ଭିଡ଼ିଓ ସୁଟ୍ ନି କରବାର୍ ନ, ଏତ୍କି ନ ରଖିଛେଁ, ଏତ୍କିରେ ଥି। ତ ଇ ଭିଡ଼ିଓଟା ମୁଇଁ ଦେବି ଶନିବାର ଦିନ ବୋଧେ ଯିବା ଇ ଭିଡ଼ିଓଟା। ଆପଣମାନେ ଟିକେ ସପୋର୍ଟ କରବେ ଆଉ ଏନ୍ତା ସବୁବେଲେ ମତେ ଟିକେ ସପୋର୍ଟ କରୁଥିବେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ 8, ଆଉ ଆଜିର୍ ବ୍ଲଗିଂଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରଖୁଛେଁ, ବାଏ ବାଏ।